ସଖା ହୋ, ଏ ଧନ କେ ମୋର୍, ହେ ରାନୀ କେ ମୁଇଁ, ସୁନା କେ ମୋର୍। ଗୋ ଯେନ୍ କଜଲ ଲଗେଇଛ କାଁ ଗୋ ଦୂତୀ, ତମର ଆଏ ଦେଖିକରି ମୋର୍ କଜଲ। ନା ଗୋ ମାମୁଁ। ହଏ, ହଏ। ହେ ପିଲା ଲିପଷ୍ଟିକ ଦେଖ କେନ୍ତା କଥା କହୁଛେ ଯେ। ପୁରା ଲାଲ ବରନ ଦିଶୁଛି। ଲାଲ ଜୋର ଜୋର ଦିଶୁଛି। ଭୋକେ ତ ମାଇଲ ନ। ଏ ସତେ ପାସରା ନେଇ ଯାଏ ଗୋ ଇ ମୋର ମନ। ସତରେ ଖେଣ୍ଡରୁ? ଏ ଧନ ପାସରା ନେଇ ଯାଏ ଇ ମୋର ମନ। ଧନ କେ ମୋର୍, ସୁନା କେ ମୋର୍, ରାନୀ କେ ମୁଇଁ ଦେଖେଲା ଦିନୁ। ସଖା ହୋ, ଏଇ ଦୂତୀ ଅଭିନୟରେ ମନ ମୁଗ୍ଧ ହେଇକରି, ହଁ, ଆମର ସେ ଭଉଣୀ ଶିଶୁ ଆସିକରି 20 20 ଭାରତ ମୁଦ୍ରା ପ୍ରଦାନ କରିଛନ୍। ବ୍ରହ୍ମା ବିଷ୍ଣୁ ମହେଶ୍ୱର ଶହେ 20 ବର୍ଷ ପରମାୟୁ ଦେ ବୋଲ ଆନନ୍ଦେ ଏକ ଏକ ବାର। ହରି ବୋଲ। ମା ଭଦ୍ରକାଳୀ ରୁଦ୍ରକାଳୀ ଅଷ୍ଟକାଳୀ ରଣଘଣ୍ଟା ଘଣ୍ଟ ଘରେ ରଖିଦେଉ ବୋଲ ଆନନ୍ଦେ ଏକ ଏକ ବାର। ହରି ବୋଲ। ଗଣେଶ ସରସ୍ୱତୀ ବିଦ୍ୟାରେ ପରିପୂର୍ଣ୍ଣ କରି ବୋଲ ଆନନ୍ଦେ ଏକ ଏକ ବାର। ହରି ବୋଲ। ଆରୁ ବାରେ। ହରି ବୋଲ। ଏ ସୁନା ଗୁରି ମୋର ଗୋପର ଚାନ୍ଦ। ଏ ତାର ବିନେ ଲାଗୁଛେ ଅନ୍ଧ ଗୋ, ତାର ବିନେ ଲାଗୁଛେ ଅନ୍ଧ। ନା ବାବୁ। ବେଲେ ପିଲାର ଆଁଖ ଦୁଇଟା ନାଇଁ ନ। କେନ୍ତା ଲାଗୁଛେ ଯେ? ଯେନ୍ଟାକେ ଦେଖିଲେ ବି ସେଟା ହେନ୍ତେ ସବୁ ଲାଗୁଛେ ଗୋ। ସେ ଆଘଟା ଏସଲ ଲାଗୁଛେ। ଆଗୋ ସୁନା ଗୁରି ମୋର ଗୁପର ଚାନ୍ଦ। ତାର ବିନେ ଲାଗୁଛେ ଅନ୍ଧ, ତାର ବିନେ ଲାଗୁଛେ ଅନ୍ଧ। ନା ଗୋ ମା, ହେନ୍ତା ଲାଗ୍ସି ବଲ୍। ନାଇଁ, ନାଇଁ, ସବକେ ବି, ତାକେ ବି ନି ଲାଗୁଥିବା ଘରଟାକେ। ହଏ, ହଏ। ଆମକେ କାହିଁ ଲାଗବା? ହଏ, ହଏ। ଆଗ କେତେ ଦିନ ବସି ମୋର ବିଧାତା ଗଢ଼ିଛେ ସେ ଦଏବ, ଗଢ଼ିଛେ ସେ ଦଏବ, ଗଢ଼ିଛେ। ହଁ? ଏ ଧନ ଝଟକି ଯାଉଛେ ଚନ୍ଦ୍ରମା ଠାନୁ। ମୋର ଧନ ଝଟକି ଯାଉଛେ ରେ ଚନ୍ଦ୍ରମା ଠାନୁ। ନା ଗୋ ମା, ମୋନୁ ବି ଆର୍ ସୁନ୍ଦର ଛେ। ମାଏ ପୋର ଚନା ଦାଏଲ। ଚନା ଦାଏଲ କେତେ, 35 ଟଙ୍କା ପଡସି ବୋ କି 30 ଟଙ୍କା ପଡବା? ଆର୍ ମୁଗ୍ ଦାଏଲ? ମୁଗ୍ ଦାଏଲ 120 ଟଙ୍କା। ନା ଗୋ ମା, ମୋର୍ ବାଗିର୍, ହଁ, ମୋର୍ ବାଗିର୍ ବିନା କ୍ରିମ ଥି, ବିନା ସାବୁନ ଥି, ହଁ, ମୋର୍ ଭାଇ ଦେହକେ ସଜେଇ ଦେଖୁନ୍ ତ। ବିନା କ୍ରିମ, ବିନା ସାବୁନ। ମୋର୍ ଭାଇ ଚେହେରାକେ ସଜେଇ ଦେଖୁ। ଇ କା କ୍ରିମ ଫ୍ରିମ ମାଖୁଛେ ଭାଇ? ଏ ଛୁଆ ମାନେ ଯେନ୍ ହଗୁଛନ୍ ଯେ ହେଟାକେ ମାଖୁଛେ। ଆର୍ ତୁମେ ଯେ? ଆଗୋ କେତେ ଦିନ ବସି ସେ ବିଧାତା ଗଢ଼ିଛେ, ସେ ବିଧାତା ଗଢ଼ିଛେ ରେ ବିଧାତା ଗଢ଼ିଛେ। ହଁ? ମୋର୍ ଧନ ଝଟକି ଯାଉଛେ ଚନ୍ଦ୍ରମା ଠାନୁ। ସୁନା କେ ମୋର୍, ରାନୀ କେ ମୋର୍, ଧନ କେ ମୋର୍ ଦେଖେଲା ଦିନୁ। ଦୂତୀ ଗୋ। କାଁ ହେଲା ଗୋ ମୋର୍ ବାପ ଧନ କଲା କାହ୍ନୁ? ଆକ୍ଚୁଆଲି, ମାନ୍ୟ କରୁଛନ୍ ହୋ ଆଜ୍। ଯେ ନା ଗୋ ମା, ହେତିଲେ ମତେ ଡାକିଛ? ଆଗୋ ସେ ଧନ କେ ମୋର୍ ଦେବୁ ଜାନି। ହେ, ହେ, ତାର୍ ବିନେ ମୁଇଁ ହେସି ହୁରଗୁନି ଗୋ। ତାର୍ ବିନେ ହେସି ହୁରଗୁନି। ନା ଗୋ ମା, କେନ୍ତା ଲାଗୁଛେ ଯେ? ମତେ ଆଲକାସଲ ଆନିଦେଲେ ଯେ, ନା ତ ପୁରା ଆଲକାସଲ ପିଇଲେ ଯାଏ ଭଲ୍ ଲାଗ୍ବା। ହେଟା ନି ପିଇବ। ହଁ, କାଣା ସେ? ପାରୁଛ ପେଲେ? ହଁ। 505। ବାସ୍। ଶୁଇଲା ମାନେ ଡାଙ୍ଗ ନ। 505 ଯଦି ନାଇଁ ପହଞ୍ଚିବ, ଡେଗା ଡ୍ରମ୍ ଖା। ଲେଲେ ସେଟା। କେନ୍ଟା? ଲାଲ ଘୋଡ଼ା। ଲାଲ ଘୋଡ଼ା। ଇନ ଖାଲି ଚିଡ଼ିଆ ଗୋ, ଲାଲ ଘୋଡ଼ା ନାଇଁ। ଆଗୋ ସେ ବିପିନ ବୋଲେ ତୁଇ ନେଇ ଆନି ଦେଲେ, ତୁଇ ନେଇ ଆନି ଦେଲେ, ତୁଇ ନେଇ ଆନି ଦେଲେ। ଏ ଧନ ମୋହରା ଖାଏମି ସତେ ତାର ବିନ। ଛି, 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 ଛି। ଇ ମାଇଝି ଗୁଟେ ହେଲେ ତୁମେ ମୋହରା ଖାଏବ? ଏଇଟା ଖାଲି ବାହାଦୁର ଭୁକା ନ ପୁତା। ନାହେଲେ ଆମେ ମାନେ କେହେ ନାଇଁ। ନା ଗୋ ମାମୁ, ରହ, ରହ, ମାଇଝି ଲାଗି ମୋହରା ଖାଉଛ। ହେ, ମାଇଝି ଲାଗି ଜୀବନ ଯାସି କି ଜମିନ ଲାଗି। ମୋହରା ନାଇଁ ଖାଏବ। ତୁମର ମା ବରପରେ ଗୋ, ତୁମେ ଗୁଟେ ଖୁଟି। ଏ ଗୁଟେ ନା ଫୁଟେ ହେଇଯିବ, ବିଷ ନାଇଁ ଖାଏ। ଦୁଇଟା ଅଛୁଁ। ହେ, ଦୁଇଟା ଥିଲେ ବି ନାଇଁ ହୋ। କୃଷ୍ଣ ବଲରାମ ଜଗା ବୋଲେ। ଆଗୋ ସେ ବିପିନ ବୋଲେ ଗୋ ନେଇ ଆନି ଦେଲେ, ତୁଇ ନେଇ ଆନି ଦେଲେ ରେ, ନେଇ ଆନି ଦେଲେ। ହଁ? ଏ ଧନ ମୋହରା ଖାଏମି ସତେ ତାର ବିନୁ। ଧନ କେ ମୋର୍, ସୁନା କେ ମୋର୍, ରାନୀ କେ ମୋର୍, ମୀରା କେ ମୁଇଁ ଦେଖେଲା ଦିନୁ। ଏଇ କୃଷ୍ଣ ଅଭିନୟରେ ମନ ମୁଗ୍ଧ ହେଇକରି ସେ ବାପା ତୁଲ୍ୟ ଜଣେ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସଦା ସର୍ବଦା ତାଙ୍କର ଆଶୀର୍ବାଦ ଥାଉ ବୋଲ ଆନନ୍ଦ ଏକବାର। ହରି ବୋଲ। ଦେବ ଦେବ ମହାଦେବ ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦ ଏକବାର। ହରି ବୋଲ। ତାହେଲେ ତୁମେ ମୁଇଁ ଯେନ୍ଟା କହିଲି ବୁଝି ପାରଲ ତ? ବିଲକୁଲ ନାଇଁ। କେନ୍ତା କହିଲେ ଜାନବୁ ସେ? ଇଟା କାଁ ହିସାବରେ ବୁଝାଲେ? କାଏଁଥି ବୁଝାଲେ ଗୋ? ଏ ମା, ଇଟା କାଁ? ଇଟା ଅଲଗା ପତରେ ଟିକେ ବୁଝାଲା କି ନାଇଁ, ହେଥିଲେ ବୁଝି ନି ପାରଲ। ହେନ୍ତା କହିଲେ ନାଇଁ ବୁଝା ମୁଇଁ। କେନ୍ତା କହିଲେ? ମତେ ଗୁଟେ ଗୁଟେ କିରି, ଗୁଲା ଗୁଲା କିରି, ଗୁଟେ ଗୁଟେ କିରି ବୁଝାବ ବୋଲେ ମୁଇଁ ବୁଝମି। ନା ଗୋ ମାମୁ, ମତେ ଇ ପିଲାକେ ଡାଉଟ ଲାଗୁଛେ। ଡାଉଟ? ହଁ। ଏ ବୁଆ, ଡାଉଟ କରୁଛେ ରେ ପିଲା। ବଢ଼େଟା ଗୁଟେ କେଚେଡ଼ା ଆମେ ଆଜି। କୁଟ, ଏନ୍ତା କୁଟା କୁଟେ ପିଲା ଖାକେ ଉବୁକେଇ ଯିବା। ନା ଗୋ ମାମୁ, କହେମା। ହେ ମୋର୍ କହ୍ନାଇ ଗୋ, ହେ ନୀଲ ମାଧଇ ଗୋ, ହେ ମୋର୍ କହ୍ନାଇ ଗୋ, ନୀଲ ମାଧଇ ଗୋ, ଆରେ ମତେ କହିଦେ ପ୍ରଶ୍ନର ଉତ୍ତର, ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ଗୋଟି ଗୋଟି କରି ବୁଝାଇ କହେଲେ, ଗୋଟି ଗୋଟି କରି ବୁଝାଇ କହେଲେ ଶୁଣିବେ ସଭା ମଧ୍ୟର। ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ହେ ମୋର୍ କହ୍ନାଇ ଗୋ, ନୀଲ ମାଧଇ ଗୋ, ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ବୁଡୁବୁଡି ହେଇଯାଉଛେ। ହେଣେ ରହବ। ନା ଗୋ ମାମୁ, ସୀତା କେଉଁଠାରେ କହ ଗୋ କହ୍ନାଇ ମୃଗୁଣୀ ହୋଇ ନଥିଲେ? ଲକ୍ଷ୍ମଣ କାହାର ଶାପରେ ଗୋ ବାବୁ ପାଷାଣ ହୋଇ ରହିଲେ? ସୀତା କେଉଁଠାରେ କହ ଗୋ କହ୍ନାଇ ମୃଗୁଣୀ ହୋଇ ନଥିଲେ? ଲକ୍ଷ୍ମଣ କାହାର ଶାପରେ ଗୋ ବାବୁ ପାଷାଣ ହୋଇ ରହିଲେ? ରାମକୁ ଗୋ ପିଲା ମୋର କିଏ ଗିଳିଥିଲା? ରାମକୁ ଗୋ ପିଲା ମୋର କିଏ ଗିଳିଥିଲା? କେ ମତେ ହେଲେ ଉଦ୍ଧାର? ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ହେ ମୋର୍ କହ୍ନାଇ ଗୋ, ନୀଲ ମାଧଇ ଗୋ, ଆରେ ମତେ କହିଦେ ପ୍ରଶ୍ନର ଉତ୍ତର। ଦୂତୀ ପୁରା ବାରି ହେଲାନ ହୋ ସଖା। ବାରି ହେଲେ ନି ଆଫରିନ୍ ତା ତତେ। ହେଁ? ବାରି ନି ବୋଲବ। ବାରି ହେଲେ ତ କେତେ ବେଲେ ଆଫରିନ୍ ତା। ର, ର, ର। ଇ ସୀତା ମୁର୍ଗୁଣୀ, ସମସ୍ତେ ଜାନିଛନ୍ ଯେ। ନା ଗୋ, ମୁଇଁ ଯଦି ବାରି ହେଲି, ହଁ। ମୁଇଁ ଯଦି ବାରି ହେଲି, ହଁ। ବୋରା ସେ କିଏ ହେବା? ଆଚ୍ଛା ର, ଏ ମୁର୍ଗୁଣୀ କିଏ ହେଇଥିଲେ? କିଏ ହେଇଥିଲେ? ସେ ରାବଣଙ୍କର, ତାଙ୍କର ମାମୁଁ ହଉଛନ୍ ମରିଚ। ହଁ। ସେ ମୁର୍ଗୁଣୀ ହେଇଥିଲେ ଯେ ରାମଚନ୍ଦ୍ର ଭଗବାନ ସେ ସୀତା ଯେତେବେଲେ ଦେଖାଲେ ସୁବର୍ଣ୍ଣର ମୁର୍ଗୁଣୀ ହେଇଥିଲେ। ସୀତା ବି ଦିନେ ମୁର୍ଗୁଣୀ ହେଇଥିଲେ। ପ୍ରଶ୍ନଟେ ମନେ କେଜୁଛ, ଏଇଟା ସୀତା ମୁର୍ଗୁଣୀ ହେଇଥିଲେ। ଝାଡା ହେଇଯିବା। ଝାଡା ପୁରା ନି କହେନ, ବାହାରି ଥିଲା ନ, ଫେର ଫିରି ଗଲା। ତାରପରେ କାଣା ହେବା ଜାନିଛ? ଲକ୍ଷ୍ମଣ, ଓ ଭଞ୍ଜା, ଲକ୍ଷ୍ମଣ ପରେ ପଥର ହେଇଯାଇଛନ୍। ଲକ୍ଷ୍ମଣ ବି ଦିନେ ପଥର ହେଇଥିଲେ। ସବେ ଜାନିଛନ୍ ଯେ ଗୌତମ ନାରୀଙ୍କର ଅହଲ୍ୟା। ହଁ। ସେ ଦିନେ ପଥର ହେଇଥିଲେ। ରାମଚନ୍ଦ୍ରକେ ଗୁଟେ କେନ୍ ଅସୁରୀ ପରେ ଗିଲି ଦେଇଛେ। ନା ଗୋ ମାମୁଁ, ହେ ତିନଟା ଅଲଗା ଅଲଗା ଥିଲେ। କେନ୍ତା କରି କେନ୍ ଠାନେ ଭେଟ ପଇଲେ? ହେଟା ଫେର କହେବ। ର, ର, ସୀତା ମୁର୍ଗୁଣୀ ହେଇଗଲେ। କିଏ ଭେଟ କରିଥିଲା? ଏକ୍ଚୁଆଲ ସତ୍ କଥା ଆରେ ତ। କାହା ଲାଗି ଏତ୍କି କଥା ଶୁନୁଛେ କହ ଭଞ୍ଜା ତୁଇ ଏ କଥା। କାହା ଲାଗି ଶୁନବୁ, ମୋର୍ ମାଇଣ୍ଡ ଲାଗି। ହେ ଭୁସ୍କି ଲାଗି। ନେ ଗୋ, ହେ ଖେଡ଼ଖେଡ଼ି ଲାଗି। ଚେପଟି ହେଇଗଲା ନ। ଏ ଚଖେଇ ଦେଲୁ କାଁ ପିରତି ନିଶାରେ। କେନ୍ତା ବୁଝଉଛେ ଦେଖ। ଚଖେଇ ଦେଲୁ କାଁ ପିରତି ନିଶାରେ। ପିରତି ଦେଖିଆ ପାଉଛେ ଦଶା। ହଁ। ବରବାଦ କଲୁ ମୋର୍ ଟଙ୍କା ପଏସାରେ, ବରବାଦ କଲୁ ମୋର୍ ଟଙ୍କା ପଏସାରେ, ଦେଖିଆ ପାଉଛେ ଦଶା। ନାଇଁ ଜାନିଥିଲି ଧୋକା ଦେବୁ ବୋଲି ରେ, ମତେ ଧୋକା ଦେବୁ ବୋଲି। କେତେ ଆଶା ମୁଇଁ କରିଥିନି ଧନ, ତତେ ମୁଇଁ ପାଇମି ବୋଲି। ନା ଗୋ ମାମୁଁ, ହେଟା ଚଲଲା ଜିନିଷ ଯେ ଚଲବା କେଁ? କାଣା ହେଇଛେ ଜାନିଛ? ଅଲଗା ଅଲଗା ମାନ୍ୟ ହେଲେ ହେଇଥିତା। ହଁ। ଗୁଟେ ମାନ୍ୟ ହେଇଯାଉଛେ। ମୋର୍ ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ହଁ। ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ଦେଖିଆ ପାଉଛେ ଦଶା। ଚଖେଇ ଦେଲୁ କେଁ ପିରତି ନିଶାରେ, ଚଖେଇ ଦେଲୁ କେଁ ପିରତି ନିଶାରେ। ଦେଖିଆ ପାଉଛେ ଦଶା, ଦେଖିଆ ପାଉଛେ ଦଶା। ସଖା ହୋ, ଏ ଭଲ୍ ପାଏସି ବୋଲି ତୁଇ କଲୁ ମତେ ମନା। ଆର୍ କେନ୍ ରସିଆ ଆସିକରି ଦେଲା କାଏଁ ଚିହ୍ନାରେ, ଏଭେ ମତେ କଲୁ ବାହାନା। ପିଲାର ଗୁଲଗୁଲା ଦେଖ। ଏ ପିଲାର ଗୁଲଗୁଲା ଦେଖ, ମୋର୍ ଗୁଲଗୁଲା। ତେଣୁକରି, ହଁ। ବାବୁରେ, ଏ ଭଲ୍ ପାଏସି ବୋଲି କରି କଲୁ ମତେ ମନା। ଏ କେନ୍ ରସିଆ ଆସିକରି ଦେଲା କାଏଁ ଚିହ୍ନାରେ, ଏଭେ ମତେ କଲୁ ବାହାନା। ମୋର୍ ପ୍ୟାର୍‌କେ ଭାବି କରି ବିକି ଦେଲୁ କଥା। ମିଠାଟାକେ ଭାବି ଦେଲୁ ତୁଇ ଧନ ପିତାରେ। ଏନ୍ତା ଗୁଟେ ଦିନ ହେବା। ହଁ। ଯେତେବେଲେ ପାଖେ ନାଇଁ ଥିମି, ହଁ। ଉପରେ ଯେତେବେଲେ ଥିମି, ହଁ। ଶୋଇଲା ଖେଲା ବେଲେ ତୁଇ ହେତା। ପିଠି ମାରି ଦେଲୁ ଟଙ୍ଗିଆ ଫସାରେ, ପିଠି ମାରି ଦେଲୁ ଟଙ୍ଗିଆ ଫସାରେ। ଦେଖିଆ ପାଉଛେ ଦଶା। ଚଖେଇ ଦେଲୁ କେଁ ପିରତି ନିଶାରେ, ଚଖେଇ ଦେଲୁ କେଁ ପିରତି ନିଶାରେ। ଦେଖିଆ ପାଉଛେ ଦଶା, ଦେଖିଆ ପାଉଛେ ଦଶା। ପରେ ଅତି ସୁନ୍ଦର ଭାବରେ ଗୁଟେ ପ୍ରଶ୍ନ କରିଛେ ଦୂତୀ, ତାର ଉତ୍ତର ଦେଇଦେବାକେ ପଡବା। ହଁ। ଆଗୋ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ଏ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ଗୋଟି ଗୋଟି କରି ମୁଇଁ ବୁଝାଇ କହେମି, ଗୋଟି ଗୋଟି କରି ମୁଇଁ ବୁଝାଇ କହେମି, ତୋର ମନରୁ ଛାଡ଼ି ଯିବ ଚିନ୍ତା, ଚିନ୍ତା, ଚିନ୍ତା। କହେମି ପୁରାଣର କଥା, କହେମି ପୁରାଣର କଥା। କାଣା ହେଇଛେ? କାଣା ହେଇଛେ? ଯେତେବେଲେ ଦଶରଥ ରାଜା ମରିଗଲେ, ସେ ସମୟ ରାମଚନ୍ଦ୍ର ବନବାସେ ଥିଲେ ଗୋ। ଶୁଣ ଗୋ ଦୂତୀ ଗୋ ଶୁଣ। ଯେତେବେଲେ ରାମଚନ୍ଦ୍ର ଭଗବାନ, ହଁ, ବନବାସେ ଅଛନ୍ ଆଉ ଦଶରଥ ରାଜା ମରିଗଲେ। ହଁ। ହେ ରାମଚନ୍ଦ୍ର ଭଗବାନ ଜଙ୍ଗଲକେ ଯିବାର୍‌କେ, ବନବାସକେ ଯିବାର୍‌କେ, ହଁ, କେତେ ଦିନ ହଉଥିଲା ଆର୍ ଦଶରଥ ରାଜା ମରିଛନ୍ ଜାନଛ? କେତେ ଦିନ? 6 ଦିନ ହଉଥିଲା। ହଁ। ରାମଚନ୍ଦ୍ର ବନବାସ ଯିବାର 6 ଦିନ ହଉଥିଲା ଆର୍ ଦଶରଥ ରାଜା ମରିଗଲେ ପୁଅ ପୁଅ ବୋଲିକରି। ଆଗୋ ଯେତେବେଲେ ରାମଚନ୍ଦ୍ର ବନବାସ ଗଲେ, ଆର୍ ସେତେବେଲେ ଦଶରଥ ରାଜା ମରିଗଲେ ଗୋ। ଶୁଣ ମୋର ପରାଣ ଧନ। ସେ ସମୟେ ଲକ୍ଷ୍ମଣକୁ ଡାକି ଯେ ଶ୍ରୀରାମ, ଆରେ ପିତୃ ଶ୍ରାଦ୍ଧ ଦେବା ପାଇଁ ମନେ ବିଚାରିନ ଗୋ, କହୁଛନ୍ତି ଶୁଣ ଲକ୍ଷ୍ମଣ। ଆରେ ଗଣ୍ଡା ଏକ ଗୋଟେ ବଧ କରି ଆଣ, ଗଣ୍ଡା ଏକ ଗୋଟି ତୁଇ ବଧ କରି ଆଣ, ପିତୃ ଶ୍ରାଦ୍ଧ ଦେମା ଆମେ ଏକା, ଏକା, ଏକା। କହେମି ପୁରାଣର କଥା। ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୂତିକା, କହେମି ପୁରାଣର କଥା। ବାବୁରେ, ରାମାୟଣ ବୋଇଲେ ଅନେକ ପ୍ରକାର ରାମାୟଣ ଅଛି। ଅନେକ ପ୍ରକାର ରାମାୟଣ ଅଛି। ବାଲ୍ମୀକି ରାମାୟଣ, ଦାଣ୍ଡି ରାମାୟଣ, ଆନନ୍ଦ ରାମାୟଣ, ତାରପରେ ତୁଳସୀ ରାମାୟଣ, ଅନେକ ପ୍ରକାର ରାମାୟଣ ଅଛି। କିନ୍ତୁ ଯେତେବେଲେ ରାମଚନ୍ଦ୍ର ଭଗବାନ ବନବାସେ ଅଛନ୍, ହଁ, ଯେତେବେଲେ ଦଶରଥ ରାଜା ମରିଗଲେ, ରାମଚନ୍ଦ୍ର ବୋଇଲେ, ଏ ଭାଇ, ପିତୃ ଶ୍ରାଦ୍ଧ ଦେମା, ତୁଇ ଗୁଟେ ଗଣ୍ଡା ଗୁଟେ ବଧ କରି ଆନବୁ ଯା ବୋଇଲେ। ତେରୁ ଲକ୍ଷ୍ମଣ କାଣା କଲେ ଜାନଛ? ହେଁ? ଆଗୋ ଧନୁ ଶର ଧରି ବେଗେ କରିଲେ ଗମନ। ହେ ପାର୍ବତୀଙ୍କର ଗଣ୍ଡା ବନେ ଚରୁଥିଲା ଜାଣ ଗୋ, ତାକୁ ବଧ କଲେ ଲକ୍ଷ୍ମଣ। ଇହାଦେ ଯଦି କିଏ କୁକୁରା ପଟେ ଯଦି କୁକୁର ବୁହି ନେବା କି କିଏ ଗୁଟେ ଚୁରେ ଗୁଟେ ଖାଇଦେବା, ମା ମାନେ କେନ୍ତା ସବ୍ ସନ୍ତେ। ଏ ବୁଆ, ନାଇଁ କହନା ଯେନ୍ ପ୍ରକାର ସଫା ସଫି। ରାତିର୍ 3 ନାଇଁ ବାଜିଥିବା ବୋ। ତେଣୁ କରି, ହଁ, ମାତା ପାର୍ବତୀ ସେ ଗଣ୍ଡାକେ ନିଜର ପୁଅ ଝିଅ ପରି ପାଳନ କରିଛନ୍। ଆର୍ ସେଇ ଜାଗାରେ ଯେତେବେଲେ ଲକ୍ଷ୍ମଣ ବଧ କରିଦେଇଛନ୍, ହଁ, କ୍ରୋଧ ହୋଇ ପାର୍ବତୀ ଯେ ଅଭିଶାପ ଦେଲେ, ଆର୍ ଯେ ଗଣ୍ଡାକୁ ବଧ କଲ ଶୁଣ ଯେ ବଇଲେ ରେ, ହଇବୁ ତୁଇ ପାଷାଣ। ଯେ ମୋର ଗଣ୍ଡାକେ ବଧ କରିଦେଲ, ହଁ, ମୁଇଁ ଅଭିଶାପ ଦେଉଛେଁ ବଇଲେ। ଆର୍ ପାର୍ବତୀ ଯେତେବେଲେ ଅଭିଶାପ ଦେଇଛନ୍, ଲକ୍ଷ୍ମଣ ସେନ ପାଷାଣ ମାନେ ଗୁଟେ ପଥର ହେଇଯାଇଛନ୍। ହଁ। ଆଗୋ ପାର୍ବତୀଙ୍କର ଶାପ୍ୟ ଲକ୍ଷ୍ମଣ ବୀର, ପାର୍ବତୀଙ୍କର ଶାପ୍ୟରୁ ଲକ୍ଷ୍ମଣ ବୀର ପଥର ହୋଇଗଲେ ଏକା, ଏକା, ଏକା। କହେମି ପୁରାଣର କଥା। ହାୟ ରେ, ହାୟ ରେ, ହାୟ ରେ ସଜନୀ ମତେ ହାୟ, ତୋର ପିରତି ଯାହା କଲା ରେ, ତୋର ପିରତି ବାଇ କଲା ରେ। ତେଣୁକରି ଲକ୍ଷ୍ମଣ ବୀର ସେନା, କାଁ କରବୁ, କାଁ ହେଇଯାଉଛେ କି ନି ହୋ? ନାଇଁ, ନାଇଁ, କେ ପାଇମି ରେ ବୁଆ? ଦ୍ୱିପହରେ ହେଇଥିଲା ଗୋ। ସକାଲୁ ଚାଲଲା ଯେ ପୁରା ଦ୍ୱିପହର ଯାକ। ତେଣୁକରି କାଣା ହେଇଛେ ଜାଣିଛ? କାଣା ହେଇଛେ? ବୀର ପଥର ହେଇଗଲି। ହଁ। ଭାଇର ଦୁଃଖେ ଯିଏ ଦୁଃଖୀ, ସେ ପ୍ରାଣୀ ସଦା କାଳେ ସୁଖୀ। ଯଦି ଲକ୍ଷ୍ମଣକେ ନାଇଁ ଦେଖିଲେ ରାମଚନ୍ଦ୍ର ଭଗବାନ, ହଁ। ମୁଇଁ କେନ୍ତା କରସି ବୋଇଲି, ଏତ୍କି ବେଲ ହେଲାନ ମୋର୍ ଭାଇକେ ପଠେଇଛେ, ନାଇଁ ଆଏଲା ବୋଇଲି, ଆରୁ କାଲ୍ ଯେନ୍ତା ମୁଡ୍ ଛିଡି କରି ପଡି ଯାଇଛେ, ଛିଡି ଯାଇଛେ ମୁଡ୍। ତେଣୁକରି କାଣା ହେଇଛେ ଜାନିଛ? କାଣା ହେଇଛେ? ରାମଚନ୍ଦ୍ର ଭଗବାନ କାଣା କଲେ? କାଣା କଲେ? ରାମଚନ୍ଦ୍ର ଭଗବାନ ଲକ୍ଷ୍ମଣକେ ନାଇଁ ଦେଖିକରି ମୋର୍ ଭାଇ କେନ ଅଛେ ବୋଇଲି। ତମେ ବୋଲ, ରାମଚନ୍ଦ୍ରକେ ଗୁଟେ କେନ ଅସୁରୀଟେ ଗିଲି ଦେଇଛେ ବୋଲଛ? କେନ ଅସୁରୀ? ଆଗୋ ତାଡ଼କୀର ଝିଅ ସେ ତ ଗୋ, ସୁରେଖା ତାର ନାମ। ହଁ। ସମସ୍ତେ ଜାନିଛନ୍ ଯେ, ହଁ। ସୁବାହୁ ଏବଂ ମରିଚ ତାଡ଼କୀର ଦୁଇଟା ପୁଅ ଅଛନ୍ ବୋଲିକରି। ନାଇଁ, ନାଇଁ, ଆର୍ ଗୁଟେ ତାର ଝିଅ ଥିଲା, ତାର ନାଁ ହେଲା ସୁରେଖା। ସେ ବ୍ରହ୍ମାଣ୍ଡ ତପସ୍ୟା କଲା। ହଁ। ମୋର୍ ମାକେ ଯେ ମାରିଛେ, ତାହାକେ ଗିଲମି ବୋଲିକରି ବ୍ରହ୍ମାଣ୍ଡ ଯେତେବେଲେ ତପସ୍ୟା କରିଛେ, ସେନ ବ୍ରହ୍ମା ବୋଲଛନ୍, ତୋର୍ ମାକେ ଯେ ମାରିଛେ, ତାହାକେ ଗିଲବୁ ବୋଇଲେ। ଆଗୋ ତାଡ଼କୀର ଝିଅ ସେ ତ, ସୁରେଖା ତାର ନାମ। ହଁ। ଆର୍ ସେ ସମୟେ ରାମଙ୍କୁ ଯେ ଭେଟିଲା ରେ ଧନ। ରାମଚନ୍ଦ୍ରକେ ବଏଲା, ତୁଇ ମୋର୍ ମାକେ ମାରିଥିଲୁ ନାଇଁ ବଏଲା। ହଁ। ଦେଖିବା ମାତ୍ରକେ ତାକୁ କରିଲା ଭକ୍ଷଣ। ରାମଚନ୍ଦ୍ର ରହିଲେ ଗୋ ଅସୁରୀ ଗର୍ଭେଣ। ରାମଚନ୍ଦ୍ର ଭଗବାନ, ହଁ। ରହିଗଲେ ଅସୁରୀ ଗର୍ଭରେ। ହଁ। ସେଇ ସୁରେଖା ଅସୁରୀ ତାକୁ ଭକ୍ଷଣ କରିଦେଲା। ତାପରେ ତମେ କହିଲ ସୀତା ମୁର୍ଗୁଣୀ ହେଇଯାଇଛନ୍ ବୋଲିକରି। ଆଗୋ ଭରଦ୍ୱାଜ ଋଷି ଦେଖ ସ୍ନାନ କରି ଗଲେ। ଆରେ ଗର୍ଭବତୀ ହରିଣୀ ଗୋ ସେହି ସମୟରେ ପ୍ରସବ କରିବା ସମୟରେ ହେଉଥିଲା ଜାଣ। ନା ଗୋ ବାବୁ, ବେଲେ ଟାଇମ ହେଇଯାଇଥିଲା ନ? ହଁ। ହଁ। ଆଜି ହଁ, ନାଇଁ, ମୋର ଦାଦା। ତେଣୁ କରି ସବୁଦିନ ଆର ଇ କଳାଟା ଦେଖି ପାରମା କେଁ? ଜୀବନ ଯଦି ଥିବା ବେଲେ ଫେର ଆଏବା ବର୍ଷ ଫେର ଏନ୍ତା ଦିନେ ଆମେ ଭେଟ ଘାଟ ପଡ଼ମା। ହଁ, ହଁ। ହେ କି ନି କହ? ତେଣୁ କରି କୃଷ୍ଣ ଏବଂ ଦୂତୀ ଅଭିନୟରେ ମନମୁଗ୍ଧ ହେଇକରି ଆମର ସେ ଦାଦା ଆଜ୍ଞା ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସଦା ସର୍ବଦା ଦେବ ଦେବ ମହାଦେବ ବିମଲେଶ୍ୱର ବାବା ତାଙ୍କର ମଙ୍ଗଳ କର ବୋଲ, ଆନନ୍ଦେ କହ ଏକବାର। ହରି ବୋଲ। ଆଉର ବାରେ। ହରି ବୋଲ। ଗୁଟେ ଗର୍ଭବତୀ ହରିଣୀ, ହଁ। ତାର ଛୁଆ ଜନ୍ମ କରବାର ଟାଇମ ହେଇଯାଉଥିଲା। ଆଚ୍ଛା, ଆଚ୍ଛା। ଋଷିକେ ଯେତେବେଲେ ଦେଖିଦେଲା, ଛୁଆ ଗୁଟେ ଜନମ କରି କରି ଜଙ୍ଗଲକେ ପଲେଇ ଗଲା। ଭରଦ୍ୱାଜ ଋଷି ଭାବଲେ ଯେ ମତେ ଦେଖିକରି ଗୁଟେ ଛୁଆଟେ ଜନ୍ମ କରି କରି ପଲେଇ ଗଲା, ଇ ଛୁଆ ଇନୁ ଏକଲା ପଡି ରହବା କେଁ ବଏଲେ, ଆର୍ ସେ ଶିଶୁକୁ ଋଷି ଦେଖ ଆଶ୍ରମେ ଆଣିଣ। ପୁଅ ଝିଅ ପରି ତାକୁ କରିଲି ପାଳନ। ସେଇ ଶିଶୁଙ୍କୁ, ସେ ମୁର୍ଗୁଣୀ ଛୁଆକେ ନିଜର ପୁଅ ଝିଅ ପରି ଆନିକରି ଋଷି ଯେତେବେଲେ ପାଳନ କରିଛନ୍, କାଣା ହେଇଛେ ଜାନିଛ? କାଣା ହେଇଛେ? ହେଁ, ଆଗୋ ଏକ ଶବର ଗୋ ଦେଖ ଅରଣ୍ୟେ ଗମିଲା। ହଁ। ଜୀବଜନ୍ତୁ ଗୋଟିକ ଯେ ଅରଣ୍ୟନେ ଥିଲା। ଯେତେବେଲେ ଗୁଟେ ଶବରଟେ ଗଲା, ଶିକାର କରି ଯାଇଛେ, ଗୁଟେ ବି ଜୀବଜନ୍ତୁ ନାଇଁ ପାଇ ପାରଲା। ହଁ। ଦେଖଲା ଯେ ଆଶ୍ରମରେ ଗୁଟେ ମୁର୍ଗୁଣୀ ଗୁଟେ ବୁଲୁଛେ। ଆଚ୍ଛା, ଆଚ୍ଛା। ଆଗୋ ତାକୁ ବଧ କରିଦେଲା ରେ ସେ ଶବର ଜାଣ। ଆର୍ ଋଷି ଅଭିଶାପ ଦେଲେ ଗୋ ଶୁଣ ଦୂତୀ ଶୁଣ। ଜୟ ରାମ, ଜୟ ରାମ, ରାଜୀବ ଲୋଚନ ରାମ। ଜୟ ରାମ, ଜୟ ରାମ, ରାଜୀବ ଲୋଚନ ରାମ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ସେଇ ସମୟରେ ଋଷିଙ୍କର ଆଶ୍ରମରେ ଯେନ୍ ମୁର୍ଗୁଣୀ ଥିଲା, ଗୁଟେ ଶବରଟେ ମାରିକି ନେଇଗଲା। ହଁ। ଋଷି ବଏଲେ, ନିଜର ମୋର ପୁଅ ଝିଅ ପରି ପାଳନ କରିଛେଁ ମୁଇଁ ମୁର୍ଗୁଣୀକେ ଆନିକରି, ଆଜି ଦିନରୁ ଇ ଆଶ୍ରମ ଏରିଆକେ ଯେ ଯଦି ବାହା ମାରବା ମୁର୍ଗୁଣୀ ହେଇଯିବା ବଏଲେ। ଯେ ବି ଗଲେ। ରାମ ଏବଂ ଲକ୍ଷ୍ମଣକେ ନେ ଦେଖିକରି କାଣା କଲେ ସୀତା ଜାନିଛ? କାଣା କଲେ? ନାରୀ ଅର୍ବରା କି ନାରୀ ଦୁର୍ବଳା ବଲସନ୍। ହଁ। ସୀତା କାଣା ଭାବଲେ? କାଣା ଭାବଲେ? ମୋର ଦୁଇ ଭାଇ ଗଲେ ତ ତାମାନେ ନାଇଁ ଫିରଲେ। ମୁଇଁ କେନ୍ତା କରମି ବଏଲେ ଦେଖଲେ ଯେ ଦୁରିଆ ନ ଗୁଟେ ଘରଟେ ଅଛେ। ଆଗୋ ସେ ଆଶ୍ରମକୁ ଆଗୋ ପାଦ ପକାନ୍ତେଣ ଗୋ, ପାଦ ପକାନ୍ତେଣ। ହଁ। ସୀତା ମୁର୍ଗୁଣୀ ହଇଲେ ଅଭିଶାପେ ଜାଣ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ପଚାରିବା ପ୍ରଶ୍ନ ଗୋଟି କରୁଥା ଶ୍ରବଣ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ଏଇ ଋଷିଙ୍କର ଅଭିଶାପରୁ ସୀତା ମୁର୍ଗୁଣୀ ହେଇଗଲେ। ହଁ। ଦେବ ଦେବ ମହାଦେବ କାଣା କଲେ? ହଁ, ମହାଦେବ ଗଲେ, ମା ପାର୍ବତୀ ନିକେ ଗଲେ। ଆର୍ ମୋର ଅଂଶରୁ ଜନ୍ମ ହେଇଛେ ବଏଲେ ତାକେ ମୁକ୍ତି କରିଦେ ବଏଲେ ଲକ୍ଷ୍ମଣକେ ମୁକ୍ତି କରିଦେଲେ। ଏବଂ ବ୍ରହ୍ମା ଗଲେ କାହାର ନିକେ? ସୁରେଖାର ନିକେ। ହଁ। ତୁଇ ଯେନ୍ ବର ମାଗିଥିଲୁ ମୁଇଁ ଦେଇଥିନି, ରାମଚନ୍ଦ୍ରକେ ଉଦ୍ଗାରି ଦେ ବଏଲେ, ରାମଚନ୍ଦ୍ର ଉଦ୍ଗାରି ଦେଲେ। ତେଣୁକରି ଦୁଇ ଭାଇ ମୁକ୍ତି ହେଇଗଲେ। ସୀତା କେନ୍ତା କରି ମୁକ୍ତି ହେଲେ ଜାନିଛ? କେନ୍ତା କରି? ଆଗୋ ପବନକୁ ଦେଖ ସଖୀ, ପେଶିଲେ ବହନ ଗୋ, ପେଶିଲେ ବହନ। ହଜାର ହଜାର ମୁର୍ଗ ମୁର୍ଗୁଣୀ ଛନ୍ତିଣ ଗୋ। ହଁ। ନ ଚିହ୍ନିଲେ ରେ ଧନ, ନ ଚିହ୍ନିଲେ। ଲେଉଟି ଆସିଣ ଦେଖ ରାମଙ୍କୁ କହିଲେ ଗୋ। ହଁ। ହେନ ହଜାର ହଜାର ମୁର୍ଗ ମୁର୍ଗୁଣୀ ଅଛନ୍। କାଁ ବୋଇଲେ? ଆରେ ନ ଚିହ୍ନିଲେ ରେ ଧନ, ନ ଚିହ୍ନିଲେ। ଦୂତୀ ଗୋ। ହଁ। ଇ ଦେବ ଦେବ ମହାଦେବ। ହଁ। ହେଁ, ତେଣୁକରି ତେଣୁକରି? ଦେଖେଇଦେବା, ତେଣୁକରି ଭଗବାନଙ୍କର ଚରଣାରବିନ୍ଦରେ। ନେଲେ ତମକେ ଦେଖେଇଦେବା। ପବନ ଦେବତା କାଣା କଲେ ଜାନିଛ? କାଣା କଲେ? ହଜାର ହଜାର ମୁର୍ଗ ମୁର୍ଗୁଣୀ ଅଛନ୍। ହଁ। ସେନ ଚିହ୍ନି ନାଇଁ ପାରିଲି। ଏଁ? ଆଗୋ ଯେଉଁ ମୁର୍ଗୁଣୀର ଆଗେ ଦୁଇ ଗୁଡ଼େ ଜାଣ। ହଁ। ଦୁଇ ଶଙ୍ଖା ଲାଗିଥିବ ଶୁଣ ରେ ପବନ ଯେ। ଦେଖଉଛେ ନି ଦେଖବାର। ସୀତା ମୋର ରେ ଧନ, ସୀତା ମୋର। ଯାଇଣ ପବନ ତାକୁ ଆଣିଲେ ସତ୍ୱର ଗୋ। ସୀତା ମୋର ଗୋ ଧନ, ସୀତା ମୋର। ତେଣୁକରି କାଣା ହେଇଛି ଦୂତୀ ଗୋ? ହଁ। ଅବିଶ୍ୱାସ ଥିଲେ ଦେଖ ବ୍ରହ୍ମା କମଲ ରାମାୟଣ। ହଁ। ଏ ପଦକୁ ଭାବିଲେ କେ ଜୟ ରାମ ହୀନ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ପଚାରିବା ପ୍ରଶ୍ନ ଗୋଟି କର ତୁଇ ଶ୍ରବଣ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ତେଣୁକରି ଯେନ୍ ପ୍ରଶ୍ନ କହିଥିଲ ମୁଁ କହିଦେଲି। ବାଜି ଉଭରିଛନ୍।